ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଜି ମୁଇଁ ଆପଣମାନଙ୍କୁ ମନ୍ଦାର ଗଛ ଉପରେ କିଛି ଜାନକାରୀ ଦେମି, ଆଉ ଭଲ୍ ଲାଗଲେ ଭିଡିଓଟା ଲାଇକ୍ କରବେ ଆଉ କହେବେ କେନ୍ତା ଅଛେ ଯେ। ମନ୍ଦାର ଗଛ ତ ବହୁତ ମେଡିସିନରେ ୟୁଜ୍ ହେସି, ଆଉ ମା ଦେବାଦେବୀଙ୍କର ଉପରେ ବି ବହୁତ ଇଟା ପୂଜାରେ ଲାଗ୍ସି। ଜାନିଛନ୍ ଇଟାକେ ମନ୍ଦାର ଗଛଟା, ଏଟା ଲାଲ ମନ୍ଦାରଟା ଆଉ ଏଟା ଗେରୁଆ ମନ୍ଦାରଟା। ଖାସ୍ କରିକିରି ଲାଲ ମନ୍ଦାରଟା ବହୁତ ଔଷଧ ମେଡିସିନ ମାନେ ହେସି। ଲାଲ ମନ୍ଦାରରେ ଆପଣ ଇ ମନ୍ଦାର ଫୁଲକେ ଯଦି ତୁଲିକିରି ଶୁଖେଇକିରି ଯଦି ମୁହେଁ ଲଗାବେ ବେଲେ ମୁହଁର ଗ୍ଲୋ ବହୁତ ଆସ୍ବା, ପିମ୍ପଲ୍ସ ମାନେ ବି ସବୁ ନାଇଁ ରହେ। ଆଉ 2 ନମ୍ବର ହେଲା ଇ ଯେନ୍ ମନ୍ଦାର ଗଛର ପତରଟା, ଇ ପତରଟାକେ ଯଦି କଞ୍ଚା ହିସାବେ ତାକେ ପେଷ୍ଟ କରିକରି ଦହିରେ ମିଶେଇକରି ଯଦି ମୁଡ଼େ ଲଗାବେ ବେଲେ ମୁଡ଼ର ଉପି କି ମୁଡ଼େ ଯଦି ହ୍ୱାଇଟ୍ ହ୍ୱାଇଟ୍ ବାଲ୍ ଆସୁଥିବା ବେଲେ ସେଟା ବି ନାଇଁ ରହେ। ମନ୍ଦାର ଗଛର ବହୁତ ଗୁଣ ଅଛେ। ଆପଣମାନେ ମନ୍ଦାର ଗଛ ଗୁଟେ ଗୁଟେ ଘରେ ଲଗଉନ୍। ମନ୍ଦାର ଗଛଟା ତ ଜାନିଛନ୍ କେତେ ମେଡିସିନ ପ୍ଲାଣ୍ଟଟା, କହିଦେଲିନ। ଆଉ ମନ୍ଦାର ଗଛକେ ତ ଇଟାକେ ଇଂଲିଶରେ ହିବିସ୍କସ୍ କହେସନ୍ ଆଉ ହିନ୍ଦୀରେ ଗୁଡଲ କହେସନ୍। ଆଉ ଇ ଗଛଟା ସବୁବେଲେ ଇଜି କଟିଂରେ ହେଇପାରସି। ଦେଖୁନ୍, ସବୁଦିନେ ବର୍ଷା ଦିନେ ଖାସ୍ କରି ସବୁ କଟିଂ ହେଇପାରବା, କିନ୍ତୁ ଶୀତ୍ ଦିନିଆ ଏନ୍ତା କଷି ଗଛର ଡାଲମାନକୁ ନେଇକରି ତଲ୍ ଆଡ଼େ କିଛି ରୁଟେକ୍ସ ପାଉଡର ଦେଇକରି କି ଏଲୋଭେରା କି ହଲ୍ଦି ଟିକେ ଦେଇକରି ବେଲ୍ ଆଉ ମାଏଟ୍‌କେ 50-50% ମିଶେଇ ଦେଇକରି ଲଗେଇ ଦେଇକରି ଛାଁ ତଲେ ରଖିଦେବେ ବେଲେ ସେ ଇଜି ଗ୍ରୋଥ୍ ହେଇଯିବା। ଦେଖୁନ୍, ମନ୍ଦାର ଗଛେ ଖାସ୍ କରିକରି ଗୁଟେ ନର୍ମାଲ ଯେନ୍ଟା କି ରେଗୁଲାର ପୋକଟା ଲାଗ୍ସି, ଯେନ୍ଟା ହଉଛେ ମିଲିବଗ୍ ହ୍ୱାଇଟ୍‌ଟା। ଏନ୍ତା ମିଲିବଗ୍ ଯଦି ଲାଗ୍ବା ବେଲେ ଘରେ କାଣା କରବେ? ଆପଣଙ୍କର ଘରେ ସାମ୍ପୁ କି ସରଫ ଥିବା, ତାକେ ଜଷ୍ଟ 1 ଚାମଚ 1 ଲିଟର ପାନି ଗୁଲି ଦେଇକରି ସ୍ପ୍ରେ କରିଦେବେ ବେଲେ ସେ ଇଜିଲି ପଲେଇ ଯିବା। ଆଉ ସେଟା ବି ଯଦି ନାଇଁ ଯାଉଛେ ବେଲେ ଭାବୁଛନ୍, ମାର୍କେଟରେ କିଛି ବହୁତ ମେଡିସିନ ମାନେ ମିଲୁଛେ। ଖାସ୍ କରିକରି ମୁଇଁ ତ କେନ୍ ମେଡିସିନକେ ୟୁଜ୍ କରବାର୍ ଲାଗି ନାଇଁ କହେଁ, କାରଣ ସବୁବେଲେ ଅର୍ଗାନିକ୍ କରୁନ୍ ବୋଲି କହୁଛେ। ଆଉ ଅର୍ଗାନିକ୍‌ରେ ବି ଇଜିଲି ହେଇପାରସି। ଦେଖୁନ୍, ସେଟାକେ ସ୍ପ୍ରେ କରିଦେବେ, ଆରାମସେ ଇଜିଲି।